ନମସ୍କାର, ମୁଇଁ ସଙ୍ଗୀତା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ କୁକିଂ ଚ୍ୟାନେଲ୍‌କେ। ଆଜି ମୁଇଁ ଆପଣଙ୍କୁ ରସଗୁଲ୍ଲାର ରେସିପି ଦେଖାମି। ତ ସେଥିର୍ ଲାଗି ଆମକୁ ଲାଗ୍‌ବା ଅଧା ଲିଟର୍ ଗୁରସ୍, ଲେମ୍ବୁ ଗୁଟେ, ମଇଦା 1 ଚାମଚ, ପାନି 1.5 ଗ୍ଲାସ୍, ଚିନି ଅଢ଼େଇ ଗିନା ଲାଗ୍‌ବା ଆଉ ଇଲାଇଚି ପାଞ୍ଚ ପିସ୍। ଷ୍ଟାର୍ଟ କର୍ମା ଆଜିର ଆମର୍ ରେସିପି। ମୁଇଁ ଗ୍ୟାସ୍ ଅନ୍ କରିକରି ଇହାଦେ ସେ ଗୁରସ୍‌କେ ଏଥିରେ ବସେଇ ଦେଇଛେଁ। ତାପରେ ଇଟା ଟିକେ ଫୁଟ୍‌ବା। ଦେଖୁନ୍, ଇହାଦେ ଆମର୍ ଗୁରସ୍‌ଟା ଫୁଟିଗଲାନ। ତ ଏଥିରେ ଆମେ କାଁ କର୍ମା, 1.5 ଫାଲ୍ ଲେମ୍ବୁକେ ପକେଇକରି ଟିକେ ମିଶେଇ ଦେମା। ଟିକେ ମିଶେଇ ଦେମା। ମିଶାଲା ପରେ ଗୁରସ୍‌ଟା ଛିଡ଼ବା ଷ୍ଟାର୍ଟ ହେବା। ତ ଦେଖୁନ୍, ଇହାଦେ ଆମର୍ ଗୁରସ୍‌ଟା ପୁରା ଫୁଟ୍‌ବା ଷ୍ଟାର୍ଟ ହେଲାନ। ଫୁଟିକରି ଗୁରସ୍‌ଟା ଛିଡ଼ି ବି ବସଲାନ। ଏବେ ଗୁରସ୍ ଟିକେ ଧୀରେ ଧୀରେ ପୁରାପୁରି ସବୁ ଛିଡ଼ି ଯିବା। ତ ତାର୍‌ପରେ ଆମେ ଏଥିରୁ ଦେଖୁନ୍, ଛିଡ଼ବାଟା ଷ୍ଟାର୍ଟ ହଉଛେ। ଏବେ ପୁରା ଛିଡ଼ି ଗଲାନ। ଦେଖୁନ୍, ଫୁଟି ଫୁଟି ସବୁ ଛିଡ଼ୁଛେ ଏବେ। ଦେଖୁନ୍, ପୁରା କେନ୍ତା ଫୁଟୁଛେ ଯେ ଗୁରସ୍ ବହୁତ ଜୋର୍ ଫୁଟିକରି ସବୁ ଛିଡ଼ଲାନ, ଗୁରସ୍‌ଟା ପୁରା ଛିଡ଼ି ଗଲାନ। ଏବେ ଦେଖୁନ୍, ଆମର୍‌ଟା ରେଡ଼ି ହେଇଗଲା, ଆମର୍ ଗୁରସ୍ ପୁରା ଛିଡ଼ି। ଦେଖୁନ୍, ଗୁରସ୍ ପୁରା ଛିଡ଼ିକରି ଇହାଦେ ଆମର୍ ପୁରା ଛେନା ରେଡ଼ି ହେଇଗଲା। ତାର୍‌ପରେ ଯେତ୍‌କି ମୋର୍ ଛେନା ରେଡ଼ି ହେଇଥିଲା, ତାହାକେ ମୁଇଁ ଏଠି ଗୁଟେ ଜାଗାରେ ରୁକି ଦଉଛେଁ। ଚାହା ଛନାରେ ରୁକି କରି ତାକେ ଛାନି ଦଉଛେଁ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ତାହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍‌କେ କ୍ଲିକ୍ କରବେ, ତେନୁ ଅଲ୍‌ର ତିନିଟା ଅପସନ୍ ଆଏବା, ସେଟାକି ଅଲ୍‌କେ କ୍ଲିକ୍ କରବେ, ତାହେଲେ ମୋର୍ ସବୁ ନୋଟିଫିକେସନ୍ ଆପଣମାନେ ପାଇଯିବେ। Thank you. ତାପରେ ଦେଖୁନ୍, ସବୁ ଛେନାକେ ଇହାଦେ ମୁଇଁ ଗୁଟେ କପଡ଼ାରେ ଢାଲିକିରି ତାହାକେ ପୁରା ଶୁଖା କରି ଚିପି ଦେଇଛେଁ। ଢାଲିକରି ଶୁଖା। ତାର୍‌ପରେ ଇଟାକେ ମୁଇଁ ଗୁଟେ ଥାଲିରେ ବାହାର୍ କରିକିରି ଏଟାକେ ଟିକେ 10-12 ମିନିଟ୍ ତକ୍ ଚିଟକି ଦେମି। ଇ ଛେନାଟା ଦରଦରା ହେଇଥିଲା, ଆମେ ଚିଟକିଲା ପରେ ଇଟା ପୁରା ପାଲିସ୍ ହେଇଯିବା, ଚିକନ୍ ହେଇଯିବା। ଚିକନ୍ ହେବାର୍ ତ ଏଟାକେ ଟିକେ ଚିଟକି ଦେମା। ତାପରେ ଏଥିରେ ଆମେ ଚାମଚେ ମଇଦା ଦେଇକରି ଫେର୍ ଥରେ ଟିକେ 5 ମିନିଟ୍ ବାଗି ଚିଟକି ଦେମା। ତାପରେ ମୁଇଁ ଗ୍ୟାସ୍ ଜାଲିକରି ଗୁଟେ ଜାଗାରେ ଗିନେ ଚିନି ଦେଇଦେମି। ତାର୍‌ପରେ ସେଥିରେ 2 ଗ୍ଲାସ୍ ପାନି ଦେଇଦେମି। ମୁଇଁ ଏଥିରେ ଗିନାରେ ଦେଇଛେଁ, କିନ୍ତୁ 2 ଗ୍ଲାସ୍ ପାନି ଦେବେ, ଆପଣମାନେ 2 ଗ୍ଲାସ୍ ପାନି ଦେବେ। ତାର୍‌ପରେ ସେଟାକେ ଟିକେ ଫୁଟବାର୍‌କେ ଛାଡ଼ିଦେବେ। ତାର୍‌ପରେ ଯେନ୍ ଚିଟକି କରି ରଖିଥିଲା ଛେନାକେ ଇହାଦେ ଏନ୍ତା ଛୋଟ୍ ଛୋଟ୍ ଗୋଲ୍ ଗୋଲ୍ କରିଦେମା। ସବୁକେ ପୁରା ଗୋଲ୍ ଗୋଲ୍ ଇହାଦେ ମୁଇଁ କରିଦେମି। ତାର୍‌ପରେ ଦେଖୁନ୍, ଇହାଦେ ଆମର୍ ସବୁ ଗୁଲି ମୁଇଁ ବନେଇ ଦେଇଛେଁ। ତାପରେ ଦେଖୁନ୍, ଆମର୍ ପାନି ଫୁଟି ଗଲାନ, ସେଥିରେ ମୁଇଁ ଲେମ୍ବୁ ଖଣ୍ଡେ ଚିପି ଦେଇଛେଁ, ତାଙ୍କରି ପାନିଟା ଯଦି କେଚଡ଼ା ଥିବା ବୋଲେ ସବୁ ପାନି ସଫା ହେଇଯିବା ବୋଲି। ଦେଖୁନ୍, ପାନି ପୁରା ମନ୍‌କେ ମନ୍ ବଢ଼ିଆ ସେ ଫୁଟୁଛେ। ତାର୍‌ପରେ ଏଥିରେ ଆମେ ପକେଇଦେମା ଇଲାଇଚି ଯେନ୍ କୁଟି କରି ରଖିଥିଲି ଇଟା, ତାପରେ ଟିକେ ଫୁଟିଯିବା। ପାନି ଫୁଟିଗଲା ପରେ ଇହାଚିନି ଆମର୍ ସବୁ ଛେନା ଗୁଲିକେ ଆମେ ପାନିରେ ପକେଇଦେମା। ତାପରେ ଇହାଦେ ଛେନା ଗୁଲି ମାନେ ପାନିରେ ପଡ଼ିକରି ଟିକେ ଫୁଟବା। ଫୁଟିଯିବା ପରେ 10-15 ମିନିଟ୍ ଫୁଟଲା ପରେ ଏଥିରେ ଆମେ ଟିକେ ଢାକନ୍‌ଟେ ଢାପିଦେମା। ତାପରେ ସେଟା ତାର୍ ମନେ ମନେ ଫୁଟବା। ତାପରେ ଦେଖୁନ୍, ଫୁଟିକରି ଏବେ ଆମର୍ ଗୁଲି ମାନେ ଛୋଟ୍ ଛୋଟ୍‌ଟା ଫୁଲିକରି ସବୁ ବଡ଼୍ ହେଇଗଲାନ। ଦେଖୁନ୍ କେନ୍ତା ଫୁଟୁଛେ ଯେ, ସବୁ ଫୁଟିଗଲାନ। ଇହାଦେ ଆମେ ଟିକେ ଚେକ୍ କରିଦେମା ଜାଙ୍କି କରି, ପୁରା ରସ୍ ଭରିଗଲାନ ଭିତରେ। ତାରପରେ ଇଟାକେ ଆମେ ଇହାଦେ ବନ୍ଦ କରିଦେମା ଗ୍ୟାସ୍। ତାପରେ ତ ଦେଖୁନ୍, ଇହାଦେ ରେଡ଼ି ହେଇଯାଇଛେ ଆମର୍ ରସଗୁଲ୍ଲା। ମତେ କେନ୍ତା ଲାଗଲା ଯେ କମେଣ୍ଟ କରିକରି ନିଶ୍ଚୟ ବତାବେ।